ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ଆପଣମାନେ ବହୁତ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଆଜିର ମର୍ଣ୍ଣିଂ ଫ୍ରେଶ୍ ଭିଡ଼ିଓରେ ଆପଣମାନଙ୍କୁ ଫେର୍ ସେ ସ୍ୱାଗତ। ଇଶିକା ରୁଦ୍ର ଚ୍ୟାନେଲ୍କେ ଆପଣମାନେ ଯଦି ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନାଇଁ କରି, ଆପଣ ଟିକେ କରିଦେବେ ସବସ୍କ୍ରାଇବ୍, ଆର୍ ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆଜିର ଭିଡ଼ିଓଟା ହଉଛେ ମୋର୍ ମର୍ଣ୍ଣିଂ ରୁଟିନ୍ରେ ମୁଇଁ କାଣା କାଣା କରସି ଆପଣମାନକେ ଜଣାମି। ଆଉ ସକାଲୁ ତ ମୋର୍ ପୂଜା ପାଠ ସବୁ ସରିଗଲାନ। ଆଉ ଏବେ ବାବୁ ଗାଧି ଗୁଧା ଯାଇଛେ। ଟିଫିନ୍ଟା ଆକ୍ଚୁଆଲି ମୁଇଁ ନାଇଁ ବନେଇନ, କାଏଁ କି କାଣା ବନାମି ବୋଲି ଭାବଲି। ଆଉ ତାପରେ ମୋର୍ ପତିଦେବ ଯାଇଛନ୍, ଟିଫିନ୍ ଘିନି ଯାଇଛନ୍, ଆଉ ସିଙ୍ଗଡ଼ା ନେଇଯାଇଛନ୍। ଆକ୍ଚୁଆଲି ସବୁ ଟିଫିନ୍ ଅପେକ୍ଷା ସମସ୍ତଙ୍କୁ କାହିଁ କେନ୍ତା ବନେଇଲେ କାଣା ଲାଗ୍ସି ଯେ, ମତେ ଆମର୍ ଫ୍ୟାମିଲି ପ୍ରାୟ ଟିକେ ସମୋସା ଏକା ପସନ୍ଦ କରସୁଁ ସମସ୍ତେ। ଆଉ ଚାଲୁନ୍, ଆଜି ମର୍ଣ୍ଣିଂରେ ଆପଣମାନଙ୍କୁ କାଣା କାଣା କରୁଛେଁ ଟିକେ ଦେଖାମି, ହେଲା। ଇଟା ସକାଲୁ ଉଠଲି, ବେଡସିଟ୍ ପତର୍ ପକେଇଦେଲି। ବାକି କବାର୍ ଯେନ୍ଟା ବି କରିଥିଲି ନିକା, ସେଟା ଟିକେ ଭିଡ଼ିଓ ସୁଟ୍ କରି ନାଇଁ ହେଲାନ। କାଏଁ ହେଲା କି ଏକ୍ଲା ଟିକେ ଧରିକି ସୁଟ୍ କଲା ବେଳକେ ପ୍ରୋବ୍ଲେମ୍ ହେସି। ମୋର୍ ଝିଅ ଟିକେ ଧରି ଧୁରା ଦେସି, ସୁଟ୍ କରସି। ଆରୁ ସକାଲ୍ ପାଏଲେ ତ ନାନାଦି ପ୍ରକାର କବାର୍ ହେସି। ମାଇଝି ସକାଲଟା ଖାଲି ଆକ୍ଚୁଆଲି ମାଇଝି ମାନଙ୍କର୍ ଲାଗି ପାଏସି ଲାଗ୍ସି ମତେ। ଖାଲି ଖଟୁ ଉତରିବ ଯେନ୍ତା ନି କେଁ, କେନ୍ କବାର୍ କର୍ମି, କେନ୍ କବାର୍ କର୍ମି, କେନ୍ କବାର୍ କର୍ମି ବୋଲି ଘାଣ୍ଟି ହେଇକରି ମରିଯିବ। ତାପରେ ଏଟା ମୁଇଁ ବେଡସିଟ୍ ପକେଇଦେଲି, ଦେଖୁନ୍ ଛାଣ୍ଟ କରି। ବେଡସିଟ୍ ସଫା ସୁତର୍ ହେଇଥିଲା, ନୂଆ ବେଡସିଟ୍ ଟିକେ ଚେଞ୍ଜ କଲି ତ ଏଟା ବେଲେ ବେଡସିଟ୍ ଚେଞ୍ଜ କରିଦେଲି। ପୁରା ସେ ଛୁଆମାନଙ୍କର ଘେଁଚରି ଘେଁଚରି ବେଡସିଟ୍ ପକାବାର୍ ପଡ଼୍ସି। ଏଟା ଆମର୍ ବାବୁ ଟିଭି ଦେଖୁଥିଲା, ଗାଧି ଗୁଧା ସାରଲା ଆରୁ କାର୍ଟୁନ୍ ଦେଖୁଥିଲା। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ, ଦେଖୁନ୍ ରାପି ରୁପା ହେଇଯାଇଛେ, ତେଲ୍ ତୁଲା ମଗେଇ ଗୁଧେଇ ଦେଲି। ହେଲେ ମୁଛଲା ତିନିଟା ରଖିଦେସି ବେଲି। ଜାର୍ ଫାର୍ ତାର୍ ମୁଛଲା ତାକେ ଥୁଇଦେଲେ ବଢ଼ିଆ ହେସି, ସୁନ୍ଦର ଦିଶୁଥିସି ବେଡସିଟ୍ ପକେଇ ଦେଇଥିବ ଛାଟ୍ କରି ବେଲେ। ଆରୁ ଇଟା ଟିଫିନ୍ ଘିନି ଆନଲେ ନିଜେ, ଆଉ ସିଙ୍ଗଡ଼ା ଟିକେ ଘିନି ଆନିଥିଲେ, ସିଙ୍ଗଡ଼ା ଆରୁ ପୁରୀ ଘିନି ଆନିଥିଲେ। ବାବୁ ଖାଉଛେ ସିଙ୍ଗଡ଼ା ପୁରୀ। ନିଜେ ଏଟା କାଣା କାଣା ମାନେ କହୁଥିଲେ ଯେ, ଆରୁ ଏଟା ବୁଇ ବି ଖାଉଛେ ସିଙ୍ଗଡ଼ା, ପୁରୀ ସିଙ୍ଗଡ଼ା। ବୁଇର ଫେଭରାଇଟ୍ ହଉଛେ ପୁରୀ। ପୁରୀ ଟିକେ ଖାଏସି ସେ, ସବୁବେଲେ ପୁରୀ ଟିକେ ଆନବ ବୋଲସି, ପୁରୀ ଟିକେ ଖାଏସି। ଏଟା ସେ ତେତେଲ୍ ଝୋଲ୍ ଥିଟା ଖାଉଛନ୍। ଆରୁ ବୁଇ ବି, ବାବୁ ଏଟା ପୁରୀ ଖାଉଛେ। ସମସ୍ତେ ଜଲଖିଆ ପତର୍ ଖାଇଲୁଁ। ଆମର୍ ଛୁଆମାନେ କାଁ କରସନ୍ ଜାନିଛନ୍ କେଁ? ଦୁଇ ଜଣ କେ ଦୁଇ ଜଣ, ବୁଇ ବି ଆର୍ ବାବୁ ବି, ସିଙ୍ଗଡ଼ାର ନିକେଁ ଆଲୁକେ ଛାଡ଼ି ଯାଏସନ୍, ତାର୍ ଚମଡ଼ା ଖାଇଦେସନ୍, ତାର୍ ଛାଲିକେ ଖାଇଦେସନ୍, ଆର୍ ଆଲୁ ଥୁଆ ହେଇଥିସି। ଏଟା କେନ୍ତା ସମସ୍ତଙ୍କର୍ ସମାନ ତ ପ୍ରକୃତି ନି ଥାଏ ନା, କିଏ କେନ୍ତା ଟାଇପ୍ର ଥିବା, ହେଥିର୍ଲାଗି। ଆର୍ ବୁଇ ଟିଫିନ୍ ନେଲେ ବି ହେନ୍ତା କରସି, ସବୁ ଆଲୁ ଆଲୁ ଥୁଇ ଦେଇଥିସି ଆର୍ ସିଙ୍ଗଡ଼ାକେ ଧରି ଆସନ୍। ତାକର୍ ତ ସ୍କୁଲରେ ଟିକେ ବାହାରିଆ ଜିନିଷ୍ ବେଶୀ ଏଲାଉ ନି କରନ୍। ଆରୁ ଭଲ୍ ଲାଗୁଛେ ବୋଲି ନିଜେ ବି ହେଟା କାଣା କାଣା ମାନେ କହୁଥିଲେ। ତାପରେ ସକାଲୁ ହେଟା ପୁଟଲ୍ ଆଲୁ ତରକାରୀ ଟିକେ ରାନ୍ଧ୍ମି ବୋଇଲି। ପୁଟଲ୍ ଆଲୁ ଟିକେ ଭାଜି ଦେସି ବୋଇଲି, ଭାଜିଲେ ଯେ ଭଲ୍ ଲାଗ୍ସି ନା, ଯେତେ ଭାଜ୍ବ ସେତେ ଭଲ୍ ଲାଗ୍ସି। ହେଦିନ ମୋର୍ ମା ବି ପଠେଇ ଦେଇଥିଲା ବି ଭଲ୍ ଲାଗୁଥିଲା ବୋଇଲେ ମା'କେ ପଚରାଲି କେନ୍ତା ରାନ୍ଧିଥିଲୁ ବୋଲିକିରି, ହେଟା ଯେ ଭଲ୍ ଲାଗୁଥିଲା ଲାଗି ହେଟା ପଚରା ରାନ୍ଧିଦେଲି ପୁଟଲ୍ ଆଲୁ ତରକାରୀ। ତାପରେ ଛୁଆମାନଙ୍କୁ ଟିକେ ପଢ଼େଇ ବସାସି ବୋଇଲି। ଖାଲି ରନ୍ଧା ବଢ଼ା କଲେ ବି ତ ନି ହୁଏ ନା, ତାର୍ ସାଙ୍ଗେ ଛୁଆମାନଙ୍କର କେରିୟର୍ ବି ତ ଦେଖବାର୍ ଅଛେ ବୋଇଲେ ବାବୁକେ ଟିକେ ହେଟା ପଢ଼େଇ ବସାଲି। ସେ ହିନ୍ଦୀ ଟିକେ ପଢ଼ୁଥିଲା, ହେଟା ହିନ୍ଦୀ ଟିକେ ପଢ଼ଲା। ହିନ୍ଦୀ ଟିକେ ଲେଖବାକେ କଧରିସି ବୋଇଲେ ଛୁଆମାନଙ୍କୁ ଟିକେ ଲେଖେଇ କଲି। ଲେଖେଇ କଲେ ଜାନବେ ନା, ନାଇଁ ହେଲେ କେନ୍ତା ଜାନବେ? ହେଟା ପଢ଼ୁଥିଲା, ପଢ଼ତା ଟିକେ କଧରିସି ଟିକେ। ତାପରେ ହେଟା ଟିକେ ମୁଇଁ ପଢ଼ଉଥିଲି ବାବୁକେ, ରାନ୍ଧି ରାନ୍ଧି ଟିକେ ପଢ଼ଉଥିଲି, କାଏଁ କି ନି ବି ପଢ଼ାବ ବୋଇଲେ ବି ସ୍କୁଲ ଖୁଲୁନ୍ ସାର୍ ତାର୍ ଏକ୍ଜାମ୍ ଅଛେ, ତାର୍ ମ୍ୟାମ୍ ମାନେ ଫୋନ୍ କରିଥିଲେ, ଆରୁ ତାପରେ ସ୍କୁଲ ଖୁଲୁନ୍ ସାର୍ ଏକ୍ଜାମ୍ କରବେ। ହେଥିର୍ଲାଗି ଟିକେ ବସିଥିବାର ଅପେକ୍ଷା ଖାଲି ଟିଭି ଦେଖୁଥିଲା ବେଲେ ମୁଇଁ ଚାଲ ଟିକେ ପଢ଼ାସି ବୋଇଲି ତାକେ ହିନ୍ଦୀ ଟିକେ। ସେ ସବୁ ଜାନସି ନା ଯେ, ବାକି ଟିକେ ହିନ୍ଦୀରେ ଟିକେ ତାକେ ଡିଫିକଲ୍ଟ ହେସି, ଆକାର ମାତ୍ରା ଲେଖୁସି। ଆଉ 12 ବାଜିଛି ତ ରାନ୍ଧି ରାନ୍ଧି ପଢ଼ାଲେ ବି ତ ଚଲବା ବୋଇଲେ, ପଛେ ମୁଇଁ ମୋର୍ କାମ୍ କରମି ନ ବୋଲି ଭାବଲି। ଆଉ ଟିକେ ପଢ଼େଇ ଦେସି ବୋଇଲି, ସିଆଡ଼େ ବୁଇ ପଢ଼ୁଛେ, ବୁଇ ତାର୍ ତୁଇ ପରୀକ୍ଷା ଅଛେ। ଦେଖୁନ୍, ଚାଲୁନ୍ ଦେଖେଇଦେମି, ପଢ଼ୁଛେ ସେ ବି। ଦେଖନ୍ତୁ, ପଠେଇଦେଇଛି ହ୍ୱାଟ୍ସଆପରେ, ଦେଖନ୍ତୁ। ଏଟା ବୁଇ ବି ଇନ ପଢୁଛେ। ଅଲଗା ଅଲଗା କ୍ୱାର୍ଟର ଦୁଇ ଲୋକ ପଢସନ୍, ନାଇଁହେଲେ ସେ ପଢି ନି ଦେଇକିନି ବାବୁ ବୋଇଲେ ବୁଇକେ ବୋଇଲି ତୁଇ ଆର କ୍ୱାର୍ଟରକେ ଯା ପଢବୁ। ଆର୍ ପଢା ସାଙ୍ଗେ ସବୁ ସାଙ୍ଗେ ସବୁ ଥିବାର୍ କଥା, ପଢବାର୍ଟା ବି ଥିବାର୍ କଥା ନିକେ। ତାପରେ ଏଟା ଅଧା ପଢୁଥା ବୋଇଲି ତାହାକେ, ଏଟା ମୁଇଁ ରାନ୍ଧି ଆଇଲି। ତାର୍ ସାଙ୍ଗେ ପଢା ବି ତ ଏଟା ଏତାକେ ବୁଇକେ ବୋଇଲି କି ତୁଇ ପଢୁଥା ବୋଇଲି। ଆରୁ ମୁଇଁ ହେଟା ପଲେଇ ଆଇଲି, ରନ୍ଧା ରନ୍ଧି ଅଧା ରାନ୍ଧି ରାନ୍ଧିକି ପଳାସି ନ। ପଢ଼ା ସାଙ୍ଗେ ସବୁ ସାଙ୍ଗେ ସବୁ ଟିକେ ଦରକାର୍ କି ନି? ଷାଠ ସାଙ୍ଗେ ପାଠ ବି ଦରକାର୍ ଟିକେ। ନି ପଢ଼ଲେ ହେଲେ କେନ୍ତା କରି ହେବା କହୁନ୍? ଏବେ ତ 8 କ୍ଲାସ୍ ହେଇଛେ, ତାର୍ ତ ସେ ରଙ୍ଗେ ଅଛେ ତାଲି। ଏବେ ତ 3 ବରଷ ତାକେ ନିହାତି ଦେଖଲେ ଯେ ଟିକେ। ଆର୍ ବାବୁକେ ଟିକେ ନି ପଢ଼େଇ ବସାଲେ ଟିକେ ନି ପଢ଼େ। ଆର୍ ହେଟା ଖାଇ ପିଇ କରି ସଭେ ଶୋଇଥିଲୁ। ଆରୁ 4 ବଜେ ଆଡ଼େ ହେଟା ମୋର୍ ନାନୀର୍ ପୁଅ ଆଏଲା, 4-5 ବଜିଥିଲାନ। 4 ବଜେ ଆଡ଼େ ଆଏଲା, ହେଟା ବୁଲି ଆଏଲା, ବହୁତ ଦିନ ପରେ ବୁଲି ଆଏ, ବୁଲି ଆଏ, ବହୁତ ଦିନ କେବେ ବୁଲି ନି ଆସୁଥାଇ। ଆରୁ ହେଟା ବୁଲି ଆଏଲା ଯେନ୍ତା, ହେଟା ଚା ଟିକେ ବନାଲି, ଆରୁ ବରା ଟିକେ ତାର୍ ମଉସା ଘିନି ଗଲେ ଯେଟା, ବରା ଆରୁ ଚା ଖାଉଛନ୍। ଆରୁ ଏଟା ବାବୁ ବି ଟିକେ ଆକ୍ସିଡେଣ୍ଟ ହେଇଯାଇଥିଲା ତ, ଏବେ ଭଲ୍ ହେଇଛେ ବାବୁ। ଆରୁ ଏବେ ଏଟା ଭଲ୍ ହେଲା କି ତୁଇ ଗାଡ଼ି ଘୋଡ଼ା ଟିକେ ଚଲେଇ ପାରଲେ ତ ଆଇବୁ ରେ ବାବୁ ବୋଲିଥିଲି ଯେଟା ଆଏଲା। ମନ୍ ତନ୍ ଦେଇକରି କାଣା ଯେ ସେ ଡିସ୍କଭରି ଚ୍ୟାନେଲ୍ ଦେଖୁଥିଲେ। ଏଟା ଦୁଇ ଭାଇ କେନ୍ତା ଖାଉଛନ୍ ଦେଖୁନ୍ ମିଶିକରି। ଦୁଇ ଜଣ ବଢ଼ିଆ ମାଡ଼ ବି ଲାଗୁଥିସନ୍, ଟିକେ ଟିକେ ଖେଚଡ଼୍ ବି ହଉଥିସନ୍, ବଢ଼ିଆ ଖେଚଡ଼୍ କରୁଥିସନ୍ ବୋଲେ। ବାବୁ ସାଙ୍ଗେ ଟିକେ ବେଶୀ ମିଶସି ସମ୍ବିତ ସାଙ୍ଗେ। ଆରୁ ଏଟା ଏକା ସାଙ୍ଗେ ମିଶିକରି ଖାଉଛନ୍, କାଣା କାଣା କଥା ହଉଛନ୍ ଦୁଇ ଭାଇ। ଆଉ ମୁଇଁ ବି ସିଆଡ଼େ ବସିଥିଲି। ତାପରେ 5 ବାଜିଲା ଏନ୍ତା ବାବୁକେ ଟିଉସନ୍ ଟିକେ ଛାଡ଼ି ଗଲି। କାଁ ହେଲା ଯେ କି ମଝି ମଝି ଗଲେ ଟିକେ ଭଲ୍ ଲାଗ୍ସି କିନି, ବୁଝି ପଚାରି କରି ଆବାର୍ ହେସି ଛୁଆ କେନ୍ତା ପଢୁଛେ, କାଣା ପଢୁଛେ। ଆରୁ ବାପା ମାନେ ବି ବୁଝସନ୍ ଯେ ଟିକେ ବି ମା ମାନେ ବି ଟିକେ ନି ବୁଝଲେ ଭଲ୍ ନି ଲାଗେ। ବାବୁ ଯାଏସି ରୁଗୁଡ଼ି ପଡ଼ା ହେଟା ଟିଉସନ୍। ଚା ବନା ବୋଲୁ ମତେ, ସବୁ କାମ ମତେ କରାବୁ। ପୁରା ଦିନ ଅଛି। ହଁ। ନାପି ଜୁଗିରେ ବନାସି, ଜାନେନି ନାହେଲେ। ତ ବାହାନି ହବ ରକମ ହଉଛ ଯେ। ଫୁକି। ଯେନ୍ତା ଜାନିଛେ ହେନ୍ତା ବନାମି। ହଁ, ନାଇଁ, ତୁଇ ଚାଲ୍ ହେଣେ। ଚା ବନଉଛ, କେନ୍ତା ଲାଗୁଛି କହ ତ କକା? କେନ୍ତା ଲାଗ୍ବା? ଭଲ୍ ଲାଗୁଛି। ତତେ ତ ମୁଇଁ ଶିଖେଇଛେଁ ସବୁ କାମ। ଏଇଟା କିଛି ନାଇଁ ଦିଏ। ତମର ଭଏସ ଦେମି ବୋଲଛ କେଁ? ହେଁ? ଚାନ୍ସ ନାଇଁ। ବୁଝେଇ ଦେବୁ। ଚୁଚେ ରଡ଼ୁଛ, ଭାଉଁ ଭାଉଁ। ମତେ ଗିନା ଥି। ହଁ, ଦିଅ, କପ୍ ଥି ଦିଅ, ହୋ, କପ୍ ଥି ଦିଅ। କପ୍ ଥି ଦିଅ, କପ୍ ଥି ଦିଅ। ଝିପି ଝିପି ମେଘରେ। ଖରାପ ଲାଗଲାନି କହୁ ରେ ବାବୁ। ଚିନି ଡବା କେନ ଅଛେ ଦେଖିଛ? ଛୋଟ ଡବା ମୁଁ ଯାଇଛେ। ଛୋଟ ମାନେ କଦଳୀ କରି ରଖୁନି, ଦରିଆଟା। ଏ ବାଚ୍ଚାଟି। କୋ, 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 କୋ। କେନୁ ପଲେଇ ଆଇଲା ରେ? ବା, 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 ବା। ଆରେ, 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 ଆରେ। ଆଉ ଟିକେ ଚିନି ଲାଗ୍ବା। ନାଇଁ, ନାଇଁ, ହେଲା। ଦେଖୁନ୍, ମତେ ଚା ବନେଇକରି ଦଉଛନ୍ ମୋର୍ ପତି ଦେବ। ଆଉ କାହା କାହାକେ ଦେସନ୍ ଯେ କମେଣ୍ଟ। ଏଟାକେ କଦରା ନା ଲାଗେନି ବୋଲେ ମୁଇଁ ଚା ବନାଲି, ଏଟାକେ ମୁଇଁ ଶିଖେଇଛେ ଛୁଆ ବେଲୁ। କମେଣ୍ଟ ମାଧ୍ୟମରେ ମତେ ଟିକେ ବତାବେ। ସବୁଦିନ ନି ଦିଅନ୍ ବଲ ତ ଫିର୍ ସମସ୍ତେ ନି ଭାବବ ଯେ ନାଇଁ, ନାଇଁ। ଦେସନ୍ ବୋଲିକିରି। ଭୁଲ, ଯାହା କହୁଛେ ସବୁ ମିଛ୍ ହେ। ଆଉ ଏଥର କଥା କେ ସତ୍ କରବ। ଆକ୍ଚୁଆଲି ପିଇଥିଲି ଦିନ ଚା ଟିକେ ବୋଇଲେ ସେ ପିଇବେ ବୋଇଲେ ମତେ ବି ଟିକେ ଦେଇଦବ ବୋଇଲି। ଚା ଟିକେ ଭଲ୍ ଲାଗୁଛି, ବହୁତ ଗରମ ଲାଗୁଛି ନା ରନ୍ଧା ଘରେ। ଦେଖୁନ୍, କେନ୍ତା ବନଉଛନ୍ ଯେ ମୁଇଁ ଆପଣଙ୍କୁ କହେମି ହେଲା, କେନ୍ତା ବନଉଛନ୍ ଯେ ଦେଖମା। ଦେଖୁନ୍। ଆଚ୍ଛା। ନାଇଁ, वो ହାତ ନାଇଁ ଛାଡ଼, ଦେଖो, ହାତ ଛାଡ଼। ଖୋଲୁଛେ ଚାହା। ମ୍ୟାଡମ ଜୀ, ଗରମା ଗରମ ଚା ହେ। Thank you. ଦେଖ, ଚା ଭଲ୍ ଦିଶୁଛେ ନା? ଭଲ୍ ତ ଲାଗୁଥିବା ଲାଗୁଛେ। ୱାଓ, ଭଲ୍ ଲାଗୁଛେ ହୋ। ହଁ। ଭଲ୍ ଲାଗୁଛେ। Thank you. ଦେଖୁନ୍ କି ଭାଗ୍ୟ, ଚା ଟିକେ ପିଇବାଟା ହାତୁ, ଫେର୍ ପିଲାମାନଙ୍କର ହାତୁ। ହାଏ, ଆଉ ମୋର୍ ଭିଡିଓକେ ଆଜି ଇନ ଏଣ୍ଡ କରୁଛେଁ। ଆଉ ଆପଣମାନକେ କେନ୍ତା ଲାଗଲା ମୋର୍ ଭିଡିଓଟା ଯେ ଆପଣ ମତେ କମେଣ୍ଟ ମାଧ୍ୟମରେ ଜଣେଇ ପାରବେ। ଆଉ ଇଶିକା ଆଉ ରୁଦ୍ର ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ସବସ୍କ୍ରାଇବ୍ଟେ, ଲାଇକ୍ଟେ, କମେଣ୍ଟ ଟିକେ କରବେ, ଆର୍ ଆପଣ ଯେତେ ପାରବେ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ବିନା ସ୍କିପ୍ରେ ଦେଖିବେ, ଭଲ୍ ଲାଗ୍ବା। ମୁଇଁ ବହୁତ କଷ୍ଟରେ ଭିଡ଼ିଓଟା ବନାସି। ଆଉ ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ, ଠିକ୍ ଅଛି? ବାଏ।